ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର୍। ମୋର୍ ସମ୍ବଲପୁରୀ ବ୍ଲଗ୍ ଲକ୍ଷ୍ମୀକେ ବହୁତ ବହୁତ ସ୍ୱାଗତ। ଚାଲୁନ୍ ଇହାଦେ ବନାମା ଆଲୁ ଝୁଲିର୍ ଆଉ ବାଇଗନ୍ର ତରକାରୀ। ଇହାଦେ କଢ଼େଇ ଗରମ୍ କରିଦେଇଛେଁ ଦେଖୁନ୍, ଆଉ ତେଲ୍ ଟିକେ ଦେଇଦେଲି। ଆଉ ତେଲ୍ ଟିକେ ହେଲା ପରେ ତାପରେ ଇହାଦେ ଆଲୁକେ ଆର୍ ଝୁଲିର୍କେ ଦେଇଦେଇଛେଁ ଆର୍ ଭାଜି ଦଉଛେଁ ଟିକେ। ଆଉ ଇହାଦେ ହଲ୍ଦି ଟିକେ ଦେଇଦେଲି ଦେଖୁନ୍, ଆର୍ ଟିକେ ଭାଜିଦେଲି। ଆଉ ପାଏନ୍ ଇହାଦେ 1.5 ଗିଲାସ୍ ଦେଇଦେଇଛେଁ ଦେଖୁନ୍। ଆଉ ତାପରେ ନୁନ୍ ଟିକେ ବି ଦେଇଦେମା, ଆଉ ଏଟାକେ ସିଝେଇ ଦେମା ଫାପେ। ଆଉ ଟିକେ ସିଝଲା ପରେ ତାପରେ ବାଇଗନ୍କେ ଦେମା ଆଉ ସିଝାମା। ନୁନ୍ ଟିକେ ବି ଦେଇଦେଲି ଦେଖୁନ୍ ଇହାଦେ। ଆଉ ଏଟା ଭଲ୍ କରି ଟିକେ ସିଝେଇ ଦେମା। ଆଉ ଏଟା ସିଝଲା ପରେ ଟିକେ ତାପରେ ବାଇଗନ୍କେ ଇହାଦେ ଦେଇଦେମା। ଦେଖୁନ୍, ଇହାଦେ ଏଟା ଡବକି ଗଲାନ। ଆଉ ଇହାଦେ ବାଇଗନ୍କେ ଦେଇଦେମା ଦେଖୁନ୍। ବାଇଗନ୍କେ ଦେଇଦେଲି ଦେଖୁନ୍ ଇହାଦେ। ଆଉ ଥାଲିକେ ଡାବିଦେମା, ଆଉ ଟିକେ 2 ମିନିଟ୍ ସିଝେଇ ଦେମା। ଦେଖୁନ୍, ଥାଲି ଗୁଟେ ଡାବିଦେଲି ଇହାଦେ। ଆମର୍ ଗ୍ୟାସ୍ ସରିଯାଇଛେ ବେଲେ ଇଟା ଇଣ୍ଡକ୍ସନ୍ ଥି ରାନ୍ଧୁଛେଁ। ହଁ, ଇହାଦେ ଦେଖୁନ୍, ଇଟା ହେଇଗଲା। ତାପରେ ଇହାଦେ କଢ଼େଇ ଗରମ୍ କରିଦେଇଛେଁ ଦେଖୁନ୍, ଆଉ ତେଲ୍ ଟିକେ ଦେଇଦେଲି। ଆଉ ଇହାଦେ ସୁର୍ଷୋ ଦେଇଦେଲି ଦେଖୁନ୍। ତାପରେ ସୁର୍ଷୋ ଫୁଟିଗଲା ପରେ ଇହାଦେ ଦେମା ମିର୍ଚା ଗୁଣ୍ଡା, ଧନିଆ ଗୁଣ୍ଡା ଦେମା, ଜିରା ଗୁଣ୍ଡା ଦେଇଦେଲି ଦେଖୁନ୍। ଆଉ ଇହାଦେ ପାଏନ୍ ଟିକେ ଦେଇ ଦେଇକରି ଭାଜ୍ମା। ଆଉ ଇହାଦେ ପାତଲ୍ଘଣ୍ଟା ଦେଇଦେଲି ଦେଖୁନ୍, ଗୁଟେ ପାତଲ୍ଘଣ୍ଟା। ଇହାଦେ ଭଲ୍ କରି ଭାଜିଦେମା ପାତଲ୍ଘଣ୍ଟାକେ ବିଲବାର୍ ତକ୍। ଇହାଦେ ନୁନ୍ ଟିକେ ଦେଇଦେଲି ଦେଖୁନ୍, ଭଲ୍ କରି ବିଲବା ବଲିକରି। ଆଉ ଇହାଦେ ଭଲ୍ କରି ଭାଜିଦେମା, ପାତଲ୍ଘଣ୍ଟାକେ ପୁରା ବିଲେଇଦେମା। ଆଉ ଦେଖୁନ୍, ଇହାଦେ ସେ ସିଝେଇଥିଲା ଏଟା ସବୁ ରୁକିଦେନି। ମସଲା କଷି ହେଇଗଲା ପରେ ଇହାଦେ ଦେଇଦେନି ଦେଖୁନ୍। ଆଉ ହଲ୍ଦି ହୁଲ୍ଦା ତ ଦେଇଥିନି ଆଗରୁ। ଦେଖୁନ୍, କେତେ ସୁନ୍ଦର୍ ହେଇଗଲା ଆମର୍ ତରକାରୀ। ଆର୍ ଇହାଦେ ଡାବି ଦେଇଛେଁ ଦେଖୁନ୍। ଆଉ ଇହାଦେ ହେଇଗଲାନ ଦେଖୁନ୍, ଇହାଦେ ଉତରେଇଦେମା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର୍, କମେଣ୍ଟ କରବେ, ସବସ୍କ୍ରାଇବ୍ କରବାରଟା ବିଲକୁଲ୍ ବି ନାଇଁ ଭୁଲବେ। ରହେଲି।